ପିଲା, ଅଟୋ ଘିନଲେ ସବୁ ପଇସା ସରିଯିବା। ପଇସା ରଖିଥଉଁ, ସବୁ ଜୁଆ ଖେଲମା, ଅଟୋ କାଁ କର୍ମା ଘିନଲେ? ଯଉଁ ତ ପହେଲା ଛାକେ ଛାକେ ଘିଚମା ଯଉଁ। ମୁଇଁ ବସିକରି ଆଇଥିଲି ଅଟୋ ଦି, ଅଟୋ ଦି ହିଁ ଯିମି। ଅଟୋ ଗୁଟେ ଘିନି କରି ଆନବୁ ଯା ପହେଲା କଥା। ଅଟୋ ନି ହେଲେ ସାଇକେଲ ଟେ ତ ଆନବୁ ଯା, ସାଇକେଲେ ହିଁ ଯିମି। ଆନବୁ ଯା ଲେହେଲେ ସାଇକେଲ ଟେ, ସାଇକେଲେ ହିଁ ଯିମି, ଲେହେଲେ ମୁଇଁ ଇନେ ଉସ୍କେନି। ଆନବୁ ଯା ମାରୁତି ଟେ ବେଟାକେ, ଯିମା ଆମର୍ ଗାଁ। ଲାଲ କଲର ଆନବୁ ପୁରା। 5 ଲାଖ ଦେଇକରି ତ ଗାଡ଼ିଟା ଆନି ପକାଲି। ହାଏ, ଏଠୁଠି ବିଡ଼ି ପିଇବାର୍ କେ ନି ମିଲବାର୍ ଜିନିଷ ତ ମତେ। ଫେର୍ କାଠି ବିକଲେ ତ ଆନବୁ କାଁ କାଣା, ପଇସା ଟଙ୍କାଟେ ନି ନ ରେ ବେ ମୋର୍ ହାତେ। ଠୁଠି ବିଡ଼ି ପିଉଛେ ପରେ ହେଥିର୍ ଲାଗି ଦେଖୁଛୁ। ଯା ତ ଯା, ବିଡ଼ି ବୁଡ଼ା 5 ଟଙ୍କାର ଆନିଥିବୁ ଯା। ଯଉଛେଁ, ଯଉଛେଁ। କେତେ ଟଙ୍କା ନେବୁ ଯେ? ଜହନି 5-10 ଟଙ୍କା ଦେଲେ ବିଡ଼ି ବୁଡ଼ା ପିଇମୁ। ଟଙ୍କାଟେ ବି ନି ନ ରେ ପିଲା ମୋର୍ ହାତେ। ହଁ, ହଁ, ଦିଅ ହୋ। ନି ଦିଅ ଦା, ଇଟା ଏ ଗଞ୍ଜେଇ ପିସି। ଗଞ୍ଜେଇ ବାଲା ନ ତ 80 ଟଙ୍କା ଲାଗିଛେ ଦା। କେଭେ ତ ହେନ୍ଥି ଦେଇ ନି ପାରବାର୍ ପଇସା। अबे चिल्ला मत खोल। अच्छा, ये सरकाने वाला है। ଗାଡ଼ି ଗୁଟେ राजा बनवा ले, बहुत टाइट है। କେତେ ଟଙ୍କା?